ତେଣୁକରି ହଁ। ତମେ ଯେନ୍ ପ୍ରଶ୍ନ କରିଛ, ହଁ। ସୀତା କେନ୍ ଜାଗାରେ ମୁର୍ଗୁଣୀ ହେଇଥିଲେ, ଲକ୍ଷ୍ମଣ କାହାର ସାପେରୁ ପାଷାଣ ହେଇଥିଲେ ଏବଂ ମାନେ ପଥର ହେଇଥିଲେ। ରାମଚନ୍ଦ୍ର ଭଗବାନକେ କିଏ ଗିଲିଥିଲା? କିଏ ଗିଲିଥିଲା? ଆଜ୍ଞା ଗୁଟେ ପ୍ରଶ୍ନ କରିଛ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ଯେନ୍ ଚୋରୁଦାନରେ ଜନ୍ମ ହେଇଥିଲେ, କାହାର ସାପେରୁ ଜନ୍ମ ହେଇଥିଲେ ଏବଂ ଦଶରଥ ରାଜାକେ କିଏ ସାପ ଦେଇଥିଲା, କିଏ ଯେ ଜନ୍ମ ହେଇଥିଲେ? ହଁ। ଏଡ଼କି ଏଡ଼କି ରାମର ଏଇଟା ଥୋଇବ। ହଏ। ହଁ? ନାଇଁ, ନାଇଁ, କୁନୁଆ ବର୍ତ୍ତି କଲଜା ତୁର ମାଗଲେ ହେବା ବୁଆ? ପାର୍ଥି ପଲେଇ ବି ଯିବା। ସକାଲେ ପଇସା ଗଲା ବୋଲେ କେନ୍ତା ଲାଗବା? 10 ଟଙ୍କା କମ ନାଇଁ ରେ ବୁଆ, ପିଲାମାନେ ନାଇଁ ବୋଲେ ବୋଲବୁ। ସେନ୍ ଭିଡ଼ ଲାଗୁଛେ। ଠିକ ଅଛି, ତାହେଲେ ମନ ଦେଇକରି ଶୁନ। କୁହ ତ। ସଖା, ଯାହା ବି ଜାନିଥିମା, କହେବାର୍ କେ ପଡ଼ବା। क्या बात? ସୟନୀ ଗୋ। ହଁ? ମୋର କେନ୍ତା ପତ୍ରେ କହେମା ଜାନିଛ? କେନ୍ତା ପତ୍ରେ? ଆଗ ଶୁଣ ଶୁଣ ସଜନୀ ଗୋ, ଦେଇ କରି ମନ, ପଚାରିବା ପ୍ରଶ୍ନ ଗୋଟେ କର ଗୋ ଶ୍ରବଣ। ବୁଝାଇ କହିବି ମୁହିଁ ଏ ସଭା ମଧ୍ୟର, ଗୋଟି ଗୋଟି ଶୁଣୁଥିବେ ପଣ୍ଡିତ ନର। ଆଗ ବୁଝାଇ କହିବି ମୁହିଁ ଗୋ ଏ ସଭା ମଧ୍ୟର। ଆଟି ଲୋ ହେଇଯ। ଏ ସତେ ଶୁଣିବେ ପଣ୍ଡିତ ନର, ଶୁଣ ଶୁଣ ମୋର ସଜନୀ। ଗୋଟି ଗୋଟି କରି ବୁଝାଇ କହେମି, ବୁଝାଇ କହେମି। ଶୁଣୁଥିବ ପୁରାଣ କାହାଣୀ, ଶୁଣ ଶୁଣ ଆଗୋ ସଜନୀ। ଶୁଣୁଥିବ ପୁରାଣର କାହାଣୀ, ଶୁଣୁଥିବ ଆଗୋ ସଜନୀ। କେନ୍ତା ବତ୍ରେ? କେନ୍ତା ବତ୍ରେ? ଆର୍ କହୁଛେଁ ବୁଝେଇ କରି ଗୋ ମୋର ପ୍ରାଣ ଧନ। ହଇ ଗୋ ମୋର ପ୍ରାଣ ଧନ। ପଚାରିବା ପ୍ରଶ୍ନ ଗୋଟି ଗୋ କର ଶ୍ରବଣ। ଏ କହୁଛେଁ ବୁଝେଇ କରି ଗୋ ମୋ ପ୍ରାଣ ଧନ, ହଇ ଗୋ ମୋ ପ୍ରାଣ ଧନ। ପଚାରିବା ପ୍ରଶ୍ନ ଗୋଟି କର ଶ୍ରବଣ। ଲକ୍ଷ୍ମଣ କାହାର ହିସାବରେ ପଥର ହେଇଥିଲେ? କାହାର ହିସାବରେ ପଥର ହେଇଥିଲେ? ଆଗ ଯେତେବେଲେ ଦଶରଥ ରାଜା ଦେଖ ଜାଣ, ଦେହ ତ୍ୟାଗ କରିଲେ ଗୋ ଶୁଣ ପ୍ରାଣ ଧନ। ଯେତେବେଲେ ରାମାୟଣ ବୋଇଲେ ଆଜ୍ଞା, ରାମାୟଣ ବୋଇଲେ ଅନେକ ପ୍ରକାର ରାମାୟଣ ଅଛେ। ହଁ, ହଁ। କିନ୍ତୁ ଇଟା କେନ୍ ରାମାୟଣର କଥା ଯେ ଲକ୍ଷ୍ମଣ ଦିନେ ପଥର ହେଇଛନ୍? ଇଟା କେନ୍ ରାମାୟଣର କଥା? ଯେତେବେଲେ ଦଶରଥ ରାଜା ମରି ଯାଇଛନ୍, ସେ ସମୟ କାଣା ହେଇଛେ? କାଁ ହେଇଛେ? ଆଗୋ ପିତୃ ଶ୍ରାଦ୍ଧ ଦେବା ପାଇଁ ଗୋ ଭାବୁଛନ୍ତି ରାମ। ଲକ୍ଷ୍ମଣକୁ ଡାକି ସଖୀ ଗୋ ବୋଲନ୍ତି ବଚନ। ଜୟ ରାମ, ଜୟ ରାମ, ରାଜୀବ ଯେ ଲକ୍ଷ୍ମଣକେ କହିଲେ ରାମଚନ୍ଦ୍ର ଭଗବାନ ଯେ ପିତୃଶ୍ରାଦ୍ଧ ଦେମା। ରାମଚନ୍ଦ୍ର କହିଲେ, ହଁ ପିଲା। ଦଶରଥ ରାଜା ତ ମରିଗଲେ ବୋଇଲେ। ଓହୋ। ଆର୍ କାଣା ବୋଇଲେ ଜାଣିଛ? କାଣା ବୋଇଲେ? ଧନୁ ଶର ଧରିବେ ଲକ୍ଷ୍ମଣ କରିଲେ ଗମନ। ପାର୍ବତୀଙ୍କର ଗଣ୍ଡା ବନେ ଗୋ ଚରୁଥିଲା ଧନ। ଯେ ରାମଚନ୍ଦ୍ର ଭଗବାନ କହିଲେ, ବାପାଙ୍କର ପିତୃଶ୍ରାଦ୍ଧ ଦେବାର ଅଛେ, ତୁଇ ଧନୁ ଶର ଧରିକରି ଯା, ଗୁଟେ ଗଣ୍ଡା ବଧ କରି ଆନବୁ ବୋଇଲେ। ତେଣୁକରି ଲକ୍ଷ୍ମଣ କାଁ କରିଛନ୍? କାଁ ବୋଇଲେ? ଆର୍ ପାର୍ବତୀଙ୍କର ଗଣ୍ଡାକୁ ଯେ ଲକ୍ଷ୍ମଣ ବଧିଲେ ଗୋ ଧନ। ପାର୍ବତୀ ଶାପ ଦେଲେ ଯେ ହୁଅ ରେ ପାଷାଣ। ଜୟ ରାମ, ଜୟ ରାମ, ସେ ମାତା ପାର୍ବତୀ କହିଲେ ଯେ ମୋର୍ ଗଣ୍ଡାକେ ବଧ କରିଛ, ସେ ପାଷାଣ ହେଇଯ, ପଥର ହେଇଯ ବୋଇଲେ। ହଁ ପିଲା। ଆର୍ ତେଣୁ କରି ପାର୍ବତୀଙ୍କର ଅଭିଶାପରୁ ଲକ୍ଷ୍ମଣ ପଥର ହେଇଗଲେ। ହଁ ବା। ରାମଚନ୍ଦ୍ରକେ କେନ୍ ଅସୁର ଗିଲିଥିଲା? କେନ୍ଟା? ରାମଚନ୍ଦ୍ର ନାରୀ ହତ୍ୟା ଦୋଷ କରିଥିଲେ। ହଁ। ହତ୍ୟା କରିଥିଲେ। ମାଝି ଗୁଟେକେ ମର୍ଡର କରିଥିଲେ। ମାଝି ବୋଇଲେ? ମାଝି ବୋଇଲେ ନି ହୁଏ। ହଁ। କେନ୍ ମାଝିକେ ମର୍ଡର ସେ କଥା କହେବୁ? ତା ନାଁ କହେବ। ଅନେକ ମାଝି ଅଛନ୍। ହୟ ଗୋ, ରାମଚନ୍ଦ୍ରକେ ଯେତେବେଲେ ଧନୁଭଗ୍ନ କରିଗଲା ବେଲେ, କିଏ ଜାଣିଛ? କେନ୍ ମାଝି ଗୁଟେକେ ମର୍ଡର କରିଥିଲେ ଯେ? କେନ୍ ମାଝିକେ? ଆଗୋ ତାଡ଼କୀ ବୋଲି ସଖୀ ଅଟେ ତାର ନାମ। ହଁ। ସେ ତାଡ଼କୀ ଅସୁରୀକେ ଯେତେବେଲେ ମାରିଛନ୍, ହଁ। ତାର ଝିଅ ସୁରେଖା ଯେ ତପସ୍ୟା ଯେ ପୁଣ। ଯେ ମାତାକୁ ମୋହର ବଧ ଯେ କରିଲା, ଭକ୍ଷଣ କରିବି ବର ଦିଅ ହେଲେ ହେଲା। ତାହା ଦେଖି ବ୍ରହ୍ମା ଦେଖ ବର ତାକୁ ଦେଲେ, ମାତା ଋଣ ଶୁଝିବୁ ଯେ ବଲିଣ ବୋଇଲେ। ସେ ସମୟେ ରାମଙ୍କୁ ଯେ ଦେଖିଲା ଗୋ ଜାଣ, ଦେଖିଲା ଗୋ ଜାଣ। ତାକୁ ଯେ ଭକ୍ଷଣ ସେ କରିଲା ରେ ଧନ, ତାକୁ ଯେ ଭକ୍ଷଣ ଯେ କରିଲା ରେ ଧନ। ତାର ଗୁଟେ ଝିଅ ଥିଲା, ତାର ନାଁ ହେଲା ସୁରେଖା। ଯେ ମରିଚ ଏବଂ ସୁବାହୁ, ସୁବାହୁ ପଲେଇଗଲେ ଏବଂ ମରିଚ ଆସିଥିଲେ। ହଁ। ଏବଂ ତାର ଝିଅ କାଁ ବୋଲା, ମୋର୍ ମାକେ ଯେ ମାରିଛେ, ତାକେ ମୁଇଁ ଭକ୍ଷଣ କରମି, ଇ ବର ମତେ ଦିଅ ବୋଲେ ବ୍ରହ୍ମାକେ। ହଁ। ଯେତେବେଲେ ଲକ୍ଷ୍ମଣକେ ନି ଦେଖିଲେ ରାମଚନ୍ଦ୍ର ଭଗବାନ, ଭାଇର ଦୁଃଖେ ଯିଏ ଦୁଃଖୀ, ସେ କାଳେ ସଦା ସର୍ବ ସୁଖୀ। ତେଣୁକରି ଲକ୍ଷ୍ମଣକେ ନି ଦେଖିଲେ, ଆଉ ରାମଚନ୍ଦ୍ର ଭଗବାନ ମୋର୍ ଭାଇ କେନ୍ ଆଡ଼େ ଗଲା ବୋଲଛନ୍। ତେଣୁକରି ସେନ ସୁରେଖା ରାମଚନ୍ଦ୍ରକେ ଭକ୍ଷଣ କରିଦେଲା। ଏବଂ ସୀତା ମୁର୍ଗୁଣୀ ହେଇଛନ୍। କେନ୍ତା ବତରେ? ଆଗୋ ଭରଦ୍ୱାଜ ଋଷି ବୋଲି ଗୋ ଏକ ଋଷି ଥିଲେ, ସ୍ନାନ କରିବାକୁ ଗୋ ଦେଖ ଗଙ୍ଗା ତୀରେ ଗଲେ। ସେ ସମୟ ଗର୍ଭବତୀ ହରିଣୀ ଏକ ଜାଣ, ଆଗୋ ପ୍ରସବ କରିବା ତାର ସମୟ ହେଉଥିଲା ଧନ। ଋଷିକୁ ଦେଖିଣ ସେଇ ମହାଭୟ କଲା, ଆଗୋ ଏକ ଶିଶୁ ଜନ୍ମ କରି ଗୋ ଅରଣ୍ୟେ ଗମିଲା। ଏ ତାହା ଦେଖିଦେଲେ ଋଷି ଜାଣ, ଶୁଣ ଶୁଣ ମୋର ପରାଣ ଧନ। ସେଇ ଶିଶୁକୁ ଗୋ, ସେଇ ଶିଶୁକୁ ଗୋ, ସେଇ ଶିଶୁକୁ ଗୋ ଦେଖ ଆଶ୍ରମେ ରଖିଲେ ଜାଣ, ଶୁଣ ଶୁଣ ମୋର ପରାଣ ଧନ। ଏ ଦେଖ ଆଶ୍ରମେ ରଖିଲେ ଜାଣ, ଶୁଣ ଶୁଣ ମୋର ପରାଣ ଧନ। ତେଣୁକରି ଗୋଟେ ମୁର୍ଗୁଣୀ ଗୁଟେ ଛୁଆଟେ ଜନମ କରିଦେଲା। ଭରଦ୍ୱାଜ ଋଷି ବୋଇଲେ, କେନ୍ତା କରସି? ଆର୍ ଇ ମୋର୍ ଭୟରେ ଗୋଟେ ଛୁଆ ଗୋଟେ ଜନ୍ମ କରି ପଲେଇ ଗଲା ବୋଇଲେ। ଆନିକରି ଲାଲନ ପାଲନ କରି କରି ବଡ଼ କରଛନ୍। ଆଗୋ ସେ ସମୟେ ଶବରରେ ଧନ ମିଲିଲା ବହନ। ମୁର୍ଗୁଣୀକୁ ବଧ କରି ନେଲା ଶବର ଯେ ଜାନ, ଶବର ଯେ ଜାନ। ଜୟ ଜୟ ରାମ, ଜୟ ଜୟ ରାମ, ରାଜୀବ ଲୋଚନ। ସେ ଶବର କାଣ କଲା, ସେ ମୁର୍ଗୁଣୀକେ ବଧ କରିକେ ନେଇଗଲା। ସେନ ସେଇ ଭରଦ୍ୱାଜ ଋଷି କାଁ ବୋଇଲେ, ମୋର୍ ପୁଅ ଝି ବୋଲି ପାଳନ କରିଥିଲି ବୋଇଲେ। ହଁ। ଆଜି ଦିନୁ ଯିଏ ଦେଖ ଏ ସ୍ଥାନେ ମିଲିବ, ମୁର୍ଗୁଣୀ ହୋଇବ ଶାପ୍ୟ ଦେଲେ ସେ ରାଘବ। ରାମ ଏବଂ ଲକ୍ଷ୍ମଣକେ ନି ଦେଖିଲେ ମାତା ସୀତା କେନ୍ତା କରଛେ ବୋଇଲେ? କେନ୍ତା କଲେ? ଆଗୋ ସେ ଆଶ୍ରମକୁ ଯେ ଦେଖ କରିଲେ ଗମନ। ଏ ତେଣୁ କରି ସୀତା ସଖୀ ମୁର୍ଗୁଣୀ ହୋଇଲେ ରେ ଧନ। ତେଣୁକରି ସୀତା ମୁର୍ଗୁଣୀ ହେଇଗଲେ, ଲକ୍ଷ୍ମଣ ପଥରେ ଗଲେ, ରାମଚନ୍ଦ୍ର ଅସୁର ଗର୍ଭରେ ରହିଗଲେ।